ଆଜିକା ଇଟା ଆମର୍ ଅତାବିରା ଭୁଇପାଲିନେ ପ୍ରୋଗ୍ରାମ ଥିଲା ଯେ ଆମର୍ ନିଶାନ ବାଲା ଟିକେ ପଚରା ପ୍ରୋଗ୍ରାମ କେନ୍ତା ହେଲା ଯେ। ଆଜ୍ଞା ନମସ୍କାର, ଇଟା ଅତାବିରା ଭୁଇପାଲିନ ପ୍ରୋଗ୍ରାମ ଥିଲା, ଭଲ୍ ଲାଗଲା, ବହୁତ ଏନ୍ଜୟ କଲୁ। ଆରୁ ପ୍ରୋଗ୍ରାମ ପୁରା ଏତେ ମସ୍ତ ଲାଗୁଛେ ଯେ ଇହାଦେ ପୁରା ଆର୍ କାଣା କହେମି ଆଜ୍ଞା, ଖାଲି ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ତାପରେ ଦେଖିବେ ପୁରା ବହୁତ ବହୁତ ଭଲ୍ ଲାଗୁଛେ। ତମକୁ ଭଲ୍ ଲାଗଲା ତ? ବହୁତ ଭଲ୍ ଲାଗଲା। ଠିକ୍ ଅଛି, ଠିକ୍ ଅଛି। ଆମର ରାଧା ମାଇ ଆର୍ ଆମର ମକସଦ ଦାଦା ଅଛନ୍ ଢୁଲିଆ, କାଣା ଦୁଇ ପଦ କହେବେ? କହିଦିଅ। ଆଜ୍ଞା, ମୁଇଁ ମକସଦ ଢୁଲିଆ, ମୋର୍ ରାଧା ହଉଛେ ଇଟା। ଆର୍ ମୁଇଁ ଏଇଟା ଏନୁ ବାହାରୁଛେଁ, ଅଭିନୟ କରୁଛେଁ। ଅଭିନୟ ବୋଇଲେ ହେନ୍ତା ନାଇଁ, ବୁଢ଼ା ବେଲେ କୁର୍ଲା ଭାସି କରୁଛେଁ ବୁଆ, ମତେ ଖରାପ ନାଇଁ ଭାବବ। ଆଜ୍ଞା ନମସ୍କାର। ବସ, ବସ, ବସ। ପହେଲା ଲକ୍ଷ୍ମୀଶ୍ରୀ ଦଣ୍ଡରେ ମୁଇଁ କୃଷ୍ଣ ବାହାରିଥିନି, ଇହାଦେ ପଦ୍ମାସିନୀ ମକ୍ସରେ ପାର୍ଟିରେ କୃଷ୍ଣ ବାହାରିଛେ। ତ ଆଜିକା ଏଇଟା ଭୁଇପାଲି, ଅତାବିରା ଭୁଇପାଲିରେ ପ୍ରୋଗ୍ରାମ ଥିଲା, ବହୁତ ମଜା ଲାଗଲା। ତ ଆଜ୍ଞା, ତମକୁ କେନ୍ତା ଲାଗଲା ପ୍ରୋଗ୍ରାମ? ହଁ, ତାପରେ ଆମର୍ ଲଡ଼ାସରା ଗ୍ରାମ ପଞ୍ଚାୟତ, ଗାଁ ଭୁଇପାଲି, ମୋର୍ ନାଁ ହଉଛେ ଦିବାକର ମାଝୀ। ଆରୁ ଆମର ଏଇ ଦଣ୍ଡ ନୃତ୍ୟ ଆମର ମକ୍ସିର ପାର୍ଟିର ଯେନ୍ ଆଇଥିଲେ, ଆମକୁ ବହୁତ ଖୁସି ଲାଗଲା। ଆର୍ ଆମର ଯେନ୍ ଦଣ୍ଡ ନୃତ୍ୟ କଲେ, ଆମକୁ ବହୁତ ଧନ୍ୟବାଦ। ଆର୍ ଆମର୍ ଲାଗି ବିଶେଷ ବିଶେଷ ଧନ୍ୟବାଦ। ଆମକୁ ଖୁସି ସଂସାର କରି ଆମେ ତାଙ୍କର ଜାନ୍ ଜୀବନ ବଞ୍ଚିଥାଉ, ଫେର୍ ଆର ବର୍ଷ ଆମେ ଉପଲକ୍ଷ ତାକୁ କର୍ମୁ, ଆମେ ଚାହୁଁଛୁ। ଠିକ୍ ଅଛେ ଆଜ୍ଞା, ଆମର ଗୁଟେ ନୂଆ ଢୁଲିଆଟେ ଅଛେ, ଯେନ୍ଟା କି ତାମାନେ ନୂଆ ବଜଉଛେ, ବଢ଼ିଆ ବଜଉଛେ ତାମାନେ। ବଢ଼ିଆ ବଜଉଛେ। ତ ତାହାନେ ଟିକେ କଥା ହେମା ଟିକେ। ଆଜ୍ଞା ନମସ୍କାର, ମୁଇଁ କପିଲବାହାରର ଜିତେନ୍ଦ୍ର ନାଗ। ମୁଇଁ ଇଟା ମକ୍ସିର ପାର୍ଟି ଥି ଆସିଛେଁ, ମତେ ବହୁତ ଖୁସ୍ ଲାଗୁଛେ, ବହୁତ ବହୁତ ବଢ଼ିଆ ପ୍ରୋଗ୍ରାମ ହେଲା, ବହୁତ ବଢ଼ିଆ ଏନ୍ଜୟ କନୁ। ଆଉ ମୁଇଁ ଭାବିମି ଯେ ଗାଁ ବି ସବେ ଏନ୍ଜୟ ବଢ଼ିଆ କରିଥିବେ। ଯେ ଭାଇ, ଢୋଲ ବଜେଇ କେନ୍ତା ଲାଗଲା ତମକୁ? ବହୁତ ଖୁସ୍ ଲାଗୁଛେ। ଆଉ କାଣା ମକ୍ସିର ଦାସ ପ୍ରୋଗ୍ରାମ କରୁଛେ ତାକର ସାଙ୍ଗେ। ଆମର ମ୍ୟାନେଜର ନେ କଥା ହେମା ଟିକେ। ହଁ, ମ୍ୟାନେଜର। ଏ ମ୍ୟାନେଜର। ମୋର୍ ଦେହ ଟିକେ ଭଲ୍ ନାଇଁ, ବେଶୀ କହି ନି ପାରେ ଟିକେ। ଆଚ୍ଛା, ବାକି ପ୍ରୋଗ୍ରାମ କେନ୍ତା ଲାଗଲା? ପ୍ରୋଗ୍ରାମ ଏକ ନମ୍ବର ଲାଗଲା ଆଜ୍ଞା, ଆମେ ତ ଖୁସ୍ ହେଇଗଲୁ ସବେ। ଠିକ୍ ଅଛି, ଠିକ୍ ଅଛି। ଲୋକ ରଖବେ ବୋଲି। ଆର୍ ଗୁଟେ ଗାଁର ଆଜ୍ଞା ନେ କଥା ହେମା ଟିକେ। ହଁ, ହଁ, କଥା ଦି ପଦ ର। ଆର୍ ତାର କଥା ବୋଲି କହିବୁ, ବହୁତ ବାସନ। ନିଜର ପରିଚୟ ଟିକେ ଦଉନ୍ ଟିକେ। ନିଜର ପରିଚୟ ଟିକେ ଦଉନ୍। ହଁ। ମୋର୍ ନାଁ ପ୍ରଭାକର ମାଝୀ। ହଁ, ହଁ। କାଟିଥିଲି ନାଇଁ ରସି। ତମେ ଗାଁର? ହଁ। ଆଚ୍ଛା, ପ୍ରୋଗ୍ରାମ କେନ୍ତା ଲାଗଲା ଆଜ୍ଞା? ନା, ମତେ ଭଲ୍ ଲାଗଲା, ଖୁସ୍ ଲାଗଲା। ପୁରା ଖୁସ୍? ବହୁତ ଲୋକ। 7:30 ତକ୍ ବି ପ୍ରୋଗ୍ରାମ ହେଇଛେ ନାଇଁ କେଁ? ହଁ। 7:30ରେ ପ୍ରୋଗ୍ରାମ ସରଲା? ହଁ। ଆରୁ ବାକି ତ ଏଇ ଗାଁରେ ଯେତ୍କି ବି ଆମର ଆସ୍ନୁ, ଯେତ୍କି ସମ୍ମାନ ଦେଲେ, ବହୁତ ଭଲ୍ ଲାଗଲା। ବହୁତ ବଢ଼ିଆ। ଖାନା ପିନା ବି ବଢ଼ିଆ ବଢ଼ିଆ ଚର୍ଚ୍ଚା କଲେ, ଇହାଦେ ବି ଠିକ୍ ହିସାବେ। ହଁ। ତାମାନେ ବହୁତ ଭଲ୍ ଲାଗଲା। ହଁ। ତ ଆର୍ କାଣା କହେମି ଆଜ୍ଞା, ଆପଣଙ୍କର ଟିକେ ପରିଚୟ ଦଉନ୍। ହଁ। ମୋର୍ ନାଁ ରାଧେ ବାଗ। ହଁ। ଆର୍ ଗାଁ ମୋର୍ ଭୁଇପାଲି। ହଁ, ଗାଁ ଭୁଇପାଲି। ହଁ। ଆର୍ ଇ ଦଣ୍ଡ ନୃତ୍ୟ, ଇ ଦଣ୍ଡ ନୃତ୍ୟ ମତେ ଖୁସ୍ ଲାଗଲା। ଖୁସ୍ ଲାଗଲା। ପ୍ରୋଗ୍ରାମ କେନ୍ତା ଲାଗଲା ତମକୁ? ହଁ, ପ୍ରୋଗ୍ରାମ ଭଲ୍ ଲାଗଲା। ଭଲ୍ ଲାଗଲା ତ? ଯାହା ବି ହଉ। ହଉ, ଠିକ୍ ଅଛି ଆଜ୍ଞା। ହଁ, ଆଜ୍ଞା।